ଏଟା ଟିକେ ଧର୍ ତ, ସୁଖାମା ଖରା ନା, ଧର୍। ତୁଇ ରାନ୍ଧି ବସଲୁ ନ, ପାତିଆଟେ ଧରିଛୁ ଯେ। ଆଚ୍ଛା, ସୁଖାବୁ ଚା। ହଁ, ହେଟା ଧର୍, ହେଟା ଧର୍। ନା ପକା, କୁରକୁଟି ହେଇଯିବା। ଏନା ଦେ, ଏନା ଖରା ପାଉଛେ, ଏନା ଦେ। ଏ ଦେ, ଇଆଡ଼େ ଅଛି। ଏ ଛାଁ ହେଇଛେ ତାଲି, ଏନ ଖରା ନି ଆସବାର୍ ତାଲି। ଦେ ରେ ବେଟା, ଇନକେ ଦେ। ହେ କୁଲାଟା ଇନକେ ଦେ ଦେ। ହେନେ ପାରା ମାନେ ବସନ୍ ରେ। ହଁ, ନା ଦେ, ନା ଦେ। ହଁ, ଆଚ୍ଛା। ଏ ବଡ଼ ମା କାଁ କରଛନ୍ ଦେଖମା। ନିଆଁ ଅଛି, ପୁଡ଼ି ଯିବ। ଭଜା ଭାଜବି। ରାନ୍ଧିଲା ବୁକେ ମସା। ତେଲ୍ ନି ହେବା ତାଲି ସୋରଷୋ ଦେଇଦେଲ। ଦେଖୁଥିଲି। ଦେଖୁଥିଲେ କେତେ ବେଲ୍ ଲାଗ୍ବା ଫୁଟବାର୍ କି? କେନ୍ ଚାଉଲ୍ ଗୋ? ତେଲ୍ ଗରମ୍ ହେବା, ସୋରଷୋ ଦେଲେ ଘାଏକେ ଚଡ଼ଚଡ଼ି ଯିବା। ହଁ, ଇହାଦେ ହେବା ଗୋ। କାଁ ପିଠା ବନାବ? ଖରା ହେବା ଗୋ। ଏଦି ମୋର୍ ଆଇ ଶାଶ୍ କାଁ ବୋଲଛନ୍ ଟିକେ ଶୁନୁ। କାଁ ବୋଲଛ? କାଁ ବୋଲଛ? ଫୁଟପାଥକେ କେତେ ଲାଗବା? ଘର୍ ଭିତରେ ରାନ୍ଧଲେ ଗହଦି ଯାଉଛେ ନା। ବହୁତ ଗରମ ଲାଗୁଛେ, ବାହାରେ ଦୁଆରେ ରାନ୍ଧଲେ ଭଲ୍ ଲାଗ୍ବା। ନାଇଁ, ଜଲଦି ରାନ୍ଧଲେ ଯାକ ଖରା ପଲେଇ ଆସ୍ଲା, ଦେଖ, ଏତେ ତ ଖରା ହେଲାନ, ଖରା ପଲେଇ ଆସ୍ଲା, ଇନ ବି ରାନ୍ଧି ନାଇଁ ପାର। ଖରା ନାଇଁ, ଭଜା ଟିକେ ଖାଲି ହେବା। ଏବେ ତୁଇ ଗୁଟେ ପାତିଆ ଧୋଇଛୁ ଯେ, ଯା ଘାଣ୍ଟିବୁ ଟିକେ। ତତେ ଦେଖ, ହଁ, ଦେଖ, ଦେଖ। ମୋର୍ ନିନି ଆଦେ ରାନ୍ଧବା ଦେଖ। ଠିଆ ହେଇ ରାନ୍ଧ। ଘାଣ୍ଟି ଦେ ଟିକେ। ତୁଇ ଫେର୍ ଘାଏ ରାନ୍ଧବୁ କେଁ? ବସିକି ନାଇଁ ରାନ୍ଧ ବୋଲ। ପାତିଆ ଥୁଇ ଦେଇଥା, ଧୋଇଥିବୁ କେଁ? ଥୁଇ ଦେଇଥା। ମତେ ଦେ। କେତେଟା ପାତିଆ ଅଛି ରାନ୍ଧୁ? ଦୁଇଟା।